ବାହିର ଆଜ୍ଞା, ଆଡଭେଞ୍ଚର ଟୁର୍ ଲାଗି ରେଡ଼ି। ହ୍ୟାଲୋ ଫ୍ରେଣ୍ଡସ୍, ଆମେମାନେ ଯାଇଥିଲୁ ଆଜକା ହୀରାକୁଦ। ହୀରାକୁଦ ତ ନୁହେଁ, ଇଟା ବୁର୍ଲା ଫାଲେ ଜିରୋ ପଏଣ୍ଟ ରୋଡ୍ ନେ, ହେନେ ଯେନ୍ ୱାଟର ପାର୍କ ଅଛେ, ମଜା ଲାଗୁଛେ। ଆପଣମାନେ ବି ଆସୁନ୍ କେଭେ ଆଉ ଏନ୍ଜୟ କରୁନ୍। ଇନେ ଯେନ୍ ବୋଟିଂ ଅଛେ, ଆପଣଙ୍କୁ ସେ ଆଡଭେଞ୍ଚର ଟୁର୍ ଲାଗି 250 ଟଙ୍କା ନଉଛେ। ଆଉ ନର୍ମାଲ ଟୁର୍ ହେଲେ ଜିଗଜାଗ ନାଇଁ କରେ ଡଙ୍ଗା, ହେଟା ପରେ 200, ଆର୍ 50 ଟଙ୍କା ଏତକା। ଯେତେ ଡେଞ୍ଜର ହେତେ ଜହ ପଏସା। ଆଉ ତାର୍ ସାଙ୍ଗେ ଆପଣଙ୍କର ପାରାସ୍ଲାଇଡିଂ ବି ଅଛେ, ବଡ଼ ବଡ଼ ବୋଟ୍ ବି ଅଛେ, ଆଉ ସେ କ୍ରୁଇଜ୍ ବି ଅଛେ। ସେଟା ପୁରା ଭଡ଼ା ନେଇପାରବେ ଆପଣ, ଫ୍ୟାମିଲି ଟୁର୍ କରିପାରବେ। ବଡ଼ା ମଜାଦାର ଥିଲା। ଆଉ ମେହେର ଆଜ୍ଞାକର୍ ସାଙ୍ଗେ, ତାର୍ ସାଙ୍ଗେ ଆମେ ଆଉ ତିନ୍ ଜଣ ଭେଟି ପକେଇଥିଲୁ ଆମର୍ ବିଦେଶୀ ସାଙ୍ଗ ବଏଲେ, ଆମର୍ ଜିଲ୍ଲାର୍ ନାଇଁ, ବାହାରର୍ଟା। ତାଙ୍କର୍ ସାଙ୍ଗେ ଆମେ ସେୟାର କରିକିରି ଗଲୁଁ ଡଙ୍ଗାଟା, ତ ମଜା ଲାଗ୍ଲା। ସେମାନେ ବି ନର୍ମାଲ କାଟିଥିଲେ ଟିକେଟ୍, ଆଉ ତାପରେ ଲାଷ୍ଟକେ ଆମେ ସେଟାକେ କନଭର୍ଟ କଲୁ ଆଡଭେଞ୍ଚର ଟୁର୍ରେ। ତ 2 କିଲୋମିଟର ମଜା ବୁଲେଇକିରି ଆନ୍ଲା ପରେ ଆଉ ଯେନ୍ କିନ୍ଦରଉଥିଲା, ସେଟା ମଜା ଲାଗୁଥିଲା ପୁରା। ଛୁଆ ପୁତା ବସ୍ଲେ ଟିକେ ଡର୍ ଲାଗ୍ବା, ବାକି ବଡ଼୍ ବଡ଼୍ ଲୋକ୍ ବସିଛନ୍ ଆଉ ଏନ୍ତା ବୁଲି ଯାଇଛନ୍ ବୋଲେ ଘୋର୍ ମଜା ଏ। ଦେଖୁନ୍, ହୀରାକୁଦ ଡ୍ୟାମ୍ର ପାଏନ୍ ଭିତ୍ରେ ଆପଣ ଏନ୍ତା ବୁଲବାର୍ଟା ଗୁଟେ ସପନା ଥିଲା ଲେଖେ ଲାଗ୍ସି। ଆଉ ଇନୁ ଭାଉଁରେ ତରେ ତରେ ଲୋକମାନେ ପିକନିକ୍ କରୁଛନ୍, ତ ସମକେ ସେ ଭିତରୁ ଥାଇକିରି ଦେଖବାର୍ ମଜା ଲାଗୁଛେ। ସବୁଆଡ଼େ ପାଏନ୍ ଆଉ ଭାଉଁରେ ପର୍ବତ, ଗୁଟେ ଆଡ଼େ ଖାଲି ପାଏନ୍, ଗୁଟେ ଆଡ଼େ ପର୍ବତ, ଦୁଇଟା ଫାଲେ ପର୍ବତ। ଆଉ ବାହାରୁ ଲୋକମାନେ ଦେଖୁଥିବେ ଆଉ ଆପଣ ବୁଲୁଥିବେ, ଜୋରଜାର ମଜା ଏ। ତ ଏନ୍ତା ହିସାବେ ଆମେ ପହଞ୍ଚି ଯାଇଥିଲୁ ମେହେର ଗୁରୁଜୀଙ୍କର ସାଙ୍ଗେ। ଇନେ ମୁଇଁ କେଭେ ତ ନାଇଁ ବସିଥାଇ, ଆଗରୁ ଅଲଗା ଜାଗାରେ ବସିଥିଲି, ଇକୋ ରିଟ୍ରିଟ୍ ପିତାପାଲି ନେ। ହେଲେ ଇଟା ବେଶୀ ମଜାଦାର ଲାଗଲା, କାଏଁକରି ଇନ ଡ୍ରାଇଭରଟା ଯେନ୍ ଚଲଉଥିଲା, ଏକଦମ ଏକ୍ସପର୍ଟ ଲାଗଲା ମତେ। ତ ମଜାଦାର ଥିଲା ପୁରା ଟୁର୍ଟା, ଯେନ୍ଟାକି ଆଡଭେଞ୍ଚରାଲ ଜର୍ଣ୍ଣି ପୁରା। ତ ୱାଟର ସ୍ପୋର୍ଟସ୍ ଭିତରେ ଇଟା ଗୁଟେ ମଜାଦାର ସ୍ପୋର୍ଟସ୍ ଅଛେ ତାଙ୍କର। ଆଉ ପାରାସ୍ଲାଇଡିଂ ବି କରିପାରବେ ଆପଣ। ତାର୍ ସାଙ୍ଗେ ଆହୁରି ବି ବହୁତ ଜିନିଷ୍ ଅଛେ, ସାଇକ୍ଲିଂ ବି ଅଛେ, ସିଙ୍ଗଲ ବାଇକ୍ ବୋଟ୍ ଅଛେ, ତ ବହୁତ ଜିନିଷ୍ ଅଛେ। ଆପଣମାନେ ଆସିକିରି କେଭେ ଟ୍ରାଏ କରୁନ୍। ଯଦି ପିକନିକ୍ ଆସୁଛନ୍ କିମ୍ବା ବୁଲି ଆସୁଛନ୍, ଫ୍ୟାମିଲି ସାଙ୍ଗେ ଆସୁଛନ୍ ବୋଇଲେ ଏନ୍ଜୟମେଣ୍ଟ ଲାଗି ବହୁତ ସୁବିଧାଜନକ ଅଛେ। ତ ଯାହାର ହାତେ ପଏସା, ସେ ଦେଖବା ତାମସା। ପଏସା ପକା, ତାମସା ଦେଖ। ଓହ, ଇଟା ଯେନ୍ କିନ୍ଦ୍ରଉଥିଲା, ମଜା ଲାଗୁଥିଲା ଇନେ। ତ ପାଏନ୍ ଉପରେ କିନ୍ଦ୍ରାବାରଟା, ପୁରା ବୋଟ୍କେ, ମଜା ଲାଗୁଥିଲା। ଏଟା ଦେଖୁନ୍, ତିନ୍ ତିନ୍ ଭାଉଁର୍ ସେ କିନ୍ଦ୍ରଉଥିଲା। ତ ଏନ୍ତା ମିଡିଲ୍ ପାଏନ୍କେ ବି ନେଇକିରି ସେ କିନ୍ଦ୍ରାଲା, ଆଉ ସେନୁ କିଛିଟା ଫଟୋ ବି କ୍ଲିକ୍ କଲା। ତାର୍ ପରେ ଆମର୍ ପଏସା ସରି ସରି ଆସ୍ଲା। ଯେନ୍ତା ପଏସା ସରି ଆସ୍ଲା, ଆନିକିରି ଆମକୁ ଫେର୍ ଘାଏ ଯେନୁ ବସିଥିଲୁ, ହେନୁ ଆନିକିରି ଥୁଇଦେଲା। ଥୁଇଦେଲା କି ଆମେ ଉତରି ଗଲୁ ଡଙ୍ଗାନୁ ଆର୍ ପଲାନୁ, ଆର୍ କାଁ କରବ? ପଏସା ସରଲା, ଖେଲ୍ ଖତମ୍, ପଏସା ହଜମ୍। ତ 31 ଡିସେମ୍ବରର ଇ ପାର୍ଟଟା ଏକଦମ୍ ସୁଖଦ ଥିଲା, ବହୁତ ସୁନ୍ଦର ଲାଗଲା। ଆଜିର୍ ଦିନରେ ଯେତ୍କି ବି ଆକ୍ଟିଭିଟି ହେଲା, ସବୁନୁ ମଜେଦାର ଆକ୍ଟିଭିଟି ହଉଛେ ଇ adventure boat journey. Thank you 31st December. Thank you Meher sir and team others. Thank you all. Bye bye 2000.